ହାଏ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ମୋର୍ ଚ୍ୟାନେଲରେ ଆପଣମାନକେ ସ୍ୱାଗତ ଅଛେ। ଆର୍ ଆଜି ଆମର୍ ଘରେ କାଣା ବନିଛେ ସକାଲୁ ନାସ୍ତାଥି ଦେଖମା। ନାସ୍ତା ସକାଲୁ କାଣା ବନିଛେ ଯେ? ଓ, ଆଜି ପିଠା ବନିଛେ ରେ, ଖାଇବାର୍ ଲାଗି ମଜା ଆଏବାନ, ମଜା ଲାଗ୍ବାନ। ଏଟା ଗୁଟେ ପିଠା ପକେଇଛନ୍ କଢ଼େଇରେ। ଓ, ଇଟାକେ ଆମର୍ ସମ୍ବଲପୁରୀ ଭାଷାରେ ବୋଲସନ୍, ରୁକା ପିଠା ବୋଲସନ୍। ଆର୍ ଇ ପିଠାର୍ ସ୍ୱାଦିଷ୍ଟ ଗୁଟେ ଅଲଗା ଲାଗ୍ସି, ଖାଇବାର୍ ଲାଗି ଗୁଟେ ମଜା ଲାଗ୍ସି ଇ ପିଠା। ତ ଆପଣମାନେ ଖାଇଛନ୍ କି ନି ଖାଇବାର୍ ଯେ କହି ନାଇଁ ପାରେ। ଆର୍ ଇଟା ଆମର୍ ବାବୁ ଗୁଟେ ଲାଜୁଛେ, ଇଟା ଇନେ ବସିଛେ ଆରୁ। ଆଉ ଆଜି ଆମର୍ ଘରେ ମାଖନ୍ ତରକାରୀ, ଫୁଲ୍‌ର ତରକାରୀ ହେବା। ଆରୁ ଆନିଛନ୍ ବି ଇଟା, ଆମର୍ ମା ଆନି ଯାଇଥିଲେ। ଆପଣମାନକେ ଭିଡ଼ିଓ କେନ୍ତା ଲାଗଲା, ଭଲ୍ ଲାଗଲା ବେଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରିଦେବେ। ଆରୁ ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ। ଓହୋ, ପିଠା ଆର୍ ଚାହା ଆସିଗଲା। ଇହାଚେନ୍ ଖାଇବା ପାଇଁ ମଜା ଲାଗିବା। ଆରୁ ଖାଇବା, ମୁଇଁ ଟେଷ୍ଟ କରିକିନା ବତଉଛେଁ ଆପଣମାନକେ କେନ୍ତା ଲାଗ୍ବା ଯେ। ଦେଖୁନ୍, ପିଠା ଖାଇକରି ଟେଷ୍ଟ କରିକିନା ବତଉଛେଁ ଆପଣମାନକେ। ଆରେ ଇ ପିଠାର୍ ଗୁଟେ ମଜା ଅଲଗା ହେ। ଇ ପିଠାରେ ନଡ଼ିଆ, ଅରୁଆ ଚଉଲ୍‌କେ କୁଟା ହେଇକରି ବନା ହେଇଛେ। ଓ, ଭାରି ସ୍ୱାଦିଷ୍ଟ, ନଡ଼ିଆ ବି ମିଶା ହେଇଛେ ଏଥି। ଭଲ୍ ଲାଗୁଛେ ଖାଇବାର୍ ଲାଗି। ଆମର୍ ବାବୁ ସକାଲୁ ଖାଇ ସାରଲାନ। କାଏଁ ଲାଗି ବୋଲେ ସେ 4 ବଜେ ଉଠିକରି ଜୁଗିଥିସି ଖାଇବାର୍ ଲାଗି। ହେଥିର୍ ଲାଗି ଭଲ୍ ଲାଗୁଛେ। ଗୁଟେ ପିଠା ତେମେ ଅଘେବନି, ଗୁଟେ ପିଠା ଖାଏନି। ଆର୍ ଗୁଟେ ପିଠା ଧର୍ ଚକଲ୍ ଟିକେ ଯାକର୍ ଖାଇ ପାରୁଛନ୍। ଆର୍ ଅଘେଗନି ନା, ମତେ ଅମୁହା ଲାଗିଗଲାନ ଖାଇବାର୍ ଲାଗି। ମୋର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗ୍ବା ବେଲେ ସପୋର୍ଟ କରବେ, ଲାଇକ୍, ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍‌କେ। ଆଗଲେ ଭିଡ଼ିଓତେ ମିଲମା। ରଖନି ମୁଇଁ।